ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ସମସ୍ତେ ବହୁତ ଭଲସେ ହିଁ ଥିବେ। ଆଉ କେନ୍ତା ଥଣ୍ଡା ଲାଗୁଛେ ଦେଖୁନ୍, ବାପରେ, ସେ କଶ୍ମୀର ଭଲିଆ ଲାଗୁଛେ ପୁରା। ଆମର ଏଇ ବଲାଙ୍ଗୀରରେ ନିକେଁ ବେଶୀ ଥଣ୍ଡା ହଉଛେ, କାଁ ହେଲେ ରାତି ହେଇଗଲେ, ସନ୍ଧ୍ୟା ହେଇଗଲେ ନିକେଁ ରାତିରେ ଯେନ୍ ଥଣ୍ଡା, ଆଉ ତ ମୁଇଁ ସବୁଥିରୁ ପୁରା ମୋଟା କମ୍ବଲ ସେଟା ମୁଇଁ ଓଢ଼ିକରି ଶୋଉଛେଁ, ଏନ୍ତା ଥଣ୍ଡା ଲାଗୁଛେ ଯେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ବୁଧବାର, ଆଉ ଛୁଆମାନେ ହେଟା ଯାଇଛନ୍ ସ୍କୁଲ ଦୁଇଟା, ପରଟା ଆଉ ଆଲୁ ଭଜା ନେଇକରି ଯାଇଛନ୍ ଆଜି। ସକାଲୁ ଟିକେ ହେଟା ଭିଡ଼ିଓ ବନେଇ ନି ହୁଏ, ଶୀତେ ପୁରା ଉଠବାକେ ପଡ଼୍ସି। ଇଶା ଯାଏସି 7:20ରେ, ବେଲେ ନିକେ ଜଲ୍ଦି ଜଲ୍ଦି ଉଠିକେ ତାର୍ ଜଲଖିଆ ବନଉ। ମାମୁନ୍ର ଟିକେ ଲେଟ୍ ହେସି, ଆଉ 8:30 ବଜେ ସେ ଯାଏସି, ବେଲେ ତାର୍ଟା ଟିକେ ଚଲବା। ବେଲେ ନିକେ ହେଟା ସେମାନେ ସବୁ ସ୍କୁଲ ସ୍କୁଲା ଗଲେ, ଆଉ କାମ୍ ଧାମ୍ ସବୁ ସାରିଲି, ପୂଜା ପୂଜି ସବୁ ସାରିଲି। ଆଉ ଏବେ ଏଇଟା ଯେନ୍ତାକି ମୁଇଁ ସବୁଦିନ ଭିଡ଼ିଓ ବନାସି, ଆଉ ଇ ଟାଇମ୍ରେ ହିଁ ଭିଡ଼ିଓ ବନାସି। କାମ୍ ଧାମ୍ ସରିଲେ ତାପରେ ଇହାଦେ ଯିମା ରନ୍ଧା ବଢ଼ା କର୍ମା। ଆଉ ଆଜି ହଉଛେ ବୁଧବାର, ନନଭେଜ୍ ଦିନ, ବେଲେ କାଣା ରନ୍ଧା ହେବା ଯେ କିଏ ଜାନେ। ମାଛ ମାଂସ ଆନଲେ ନ କିନି ଯେ, ବେଲେ ସେ ଦିନ ଯେନ୍ ଝୁରି, ଯେନ୍ ରବିବାର ଦିନ ଝୁରି, ହେଟା ଗୁଟେ ଟିଫିନ୍ ଝୁରି ଅଛେ ତାଲି, ହେଟାକେ ବେସାର୍ ବନେଇଦେମି। ହେଟା ନିକେ ଭାଜି ଭୁଜା କରି ତେଲ୍ ନୁନ୍ ଦେଇକରି ନିକେ ସବୁ ରଖିଦେଇଥିଲି। ବେଲେ ଗୁର୍ଦୁଟେ ହେଟା ନାନୀ ପଠେଇ ଦେଇଥିଲେ କିନି, ବେଲେ ନିକେ ହେଟା ରଖିଦେଇଛେଁ ହେଟା। ସେଟା ଫେର୍ ବାସି ହେଇଗଲେ ବି ନିକେ ଭଲ୍ ଏକା ନାଇଁ ଲାଗେ, ଫ୍ରେଶଟା ଯେନ୍ତା ଲାଗ୍ସି ନିକେ, ବାସିଟା ହେତେ ଭଲ୍ ଲାଗେନି। ବେଲେ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ଆଉ ଯାଏସିଁ ଟିକେ ଦୁଆର୍କେ, ଟିକେ ଖରା ଟିକେ ନି ବାଜଲେ ମରିଯିମି ନ, ଯେନ୍ ଶୀତ୍ କରୁଛେ ଯେ ବାପରେ। ଆଉ ଇଟା ଦେଖୁନ୍, ଇଟା ନିକେ ମୁଇଁ ଖାଉଛେଁ ଭୁଜା ପକଡ଼ି। ଇହାଦେ ନିକେ 10:30 ପାଖାପାଖି ହେଲାନ, ଆଉ ବାଇଗନ୍ ବାହାରେ ଘିନଲେ ବାପା ଯେ ନିକେ ବାଇଗନ୍ ବରା ବନ ବଏଲେ, ବେଲେ ଇଟା ତାକର୍ ଲାଗି ବନା ହେଲା ଯେ ନିକେ ଦୁଇଟା ଆର୍ ଭୁଜା ବାଗି ଦୁଇଟା ଆନଛେଁ। ଆର୍ ଇଟା ଦେଖୁନ୍, ପାତଲଘଣ୍ଟା କେତେ ହେଇଛେ କେଜି ଆପଣଙ୍କର ଆଡ଼େ? ଆମର ଇଆଡ଼େ ତ 50 ଟଙ୍କା ହେଇଛେ। ଶାଗ୍ ଘିନା ହେଇଛେ ଏଟା ମାନେ। ତ ଏଟା ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଆମେ କାଣା ଆନିଛୁଁ ଦେଖୁନ୍, ଆଉ ଏଇଟା ତ ମାଛ୍ ଭାଜୁଛେଁ ଇଆଡ଼େ। ଏ ମାଛ୍କେ ଏଇଟା ତରକାରୀ ବନାମି। ଆଉ ନିକେ ଇଆଡ଼େ ଏଇଟା ଦେଖୁନ୍, ଏଇଟା ଛୋଟ୍ ଝୁରିର ବେସର। ମାଛ ତରକାରୀ ହେବା ଆଉ ବେସର ହେବା, ଦୁଇଟା ହେବା। ଆଜିର ଆମର୍ ରନ୍ଧାବଢ଼ା ଦେଖୁନ୍, ରନ୍ଧାବଢ଼ା ତ ପ୍ରାୟ ସରିଗଲାନ। ଆଜି ଏନ୍ତା ଜିନିଷ୍ ମାନେ ହେଇଛେ ଯେ ଆର୍ କାଣା କହେମି। ଏଇଟା ଖଟା, ଏଇଟା ତ ଭାତ୍। ସକାଲେ ବାଇଗନ୍ ପକଡ଼ି ବନେଇଥିଲୁ ଯେ ଏଇଟା ଅଧା ଖୁଲିଛେ ତାଲି। ମୁଗ ଡାଲି ପୁଡ଼ି ଯାଇଛେ କେନ୍ ପିଆଜ। ଆଉ ଏଇଟା ଭାଜି ଶାଗ୍। ଗୋଟେ ଜିନିଷ୍ ଦେଖଉଛେ। ଏଟା ହଉଛେ ଚିଙ୍ଗୁଡ଼ି। ଚିଙ୍ଗୁଡ଼ି ତରକାରୀ ଉପରେ ମାଛ୍ ହେଇଛେ, ଛୋଟ୍ ମାଛ୍ ବେସର ହେଇଛେ। କେତେଟା ଜିନିଷ୍ ମାଛ୍କେ ଆଉ ନି ରାନ୍ଧିମି ବୋଲି ଭାବୁଛେଁ। ହେଲେ ମାଛ୍ ବେସର ଟିକେ ବାଗିର୍ କରିଦେମି। ଆଉ ଏଟା ମୋର୍ ଶାଶୁ ଖାଏସନ୍ ଚିଙ୍ଗୁଡ଼ି, ମାନେ ଚିଙ୍ଗୁଡ଼ି ହେଥିର୍ ଲାଗି ଘିନା ହେଇଛେ। ଆଉ ଆମର୍ ଲାଗି ତ ମାଛ୍ ମୁଛି, ମୋର୍ ଇଶା ଆଇଲେ କାଣା ଖାଏବା ଯେ କିଏ ଜାନେ। ଆଉ ଇଟା ଦେଖୁନ୍, ଏଟା ନିକେ ମୁଇଁ ଛୋଟ୍ ଝୁରି ବେସର ବନେଇ ଦେଇଛେଁ, ଆମ୍ବୁଲ୍ ଦେଇକରି, ପୁରା ମସ୍ତ ଟେଷ୍ଟି। ବାକି ମୁଇଁ ଖାଏନି, ମତେ ଅସ୍କର୍ ଲାଗ୍ସି ଏଇଟା। ଆଉ ଆଜି ନିକେ ମୋର୍ ଭାଇକେ ଟିକେ ପଠେଇଦେମି। ତାପରେ ଏଇଟା ନିକେ ଏଇଟା ରାନ୍ଧୁଛେଁ, ଇଆଡ଼େ ମାଛ୍ ରାନ୍ଧୁଛେଁ। କମ୍ ରାନ୍ଧମି, ଅଧା ଭଜା ଥିବା ଆଉ ଅଧା ରାନ୍ଧମି, ଯେହେତୁ ଚିଙ୍ଗୁଡ଼ିର ରନ୍ଧା ହେଇଛେ କି ନି ସବୁ ଜିନିଷ୍। ଆପଣମାନେ ସମସ୍ତେ ଭାବୁଥିବେ ଦିନେକେ ଇମାନେ ସବୁ ଏତ୍କି ଖାଉଥିବେ, ବେଲେ ନିକେ ସମସ୍ତେ ଅଲଗା ଅଲଗା ଖାଏସନ୍। କିଏ ମାଛ୍ ଖାଏବା, କିଏ ଚିଙ୍ଗୁଡ଼ି ଖାଏବା, ବେଲେ ହେଥିର୍ ଲାଗି ଏକା ସବୁ ରାନ୍ଧବାକେ ପଡ଼୍ସି। ତାପରେ ମୋର୍ ଛୁଆ ଇହାଦେ କାଣା ଅଣ୍ଡା ସେ ଖାଏସି, ସେ ନା ମାଛ୍ ଖାଏସି, ନା ମାଂସ ଖାଏସି, ନା ଚିକେନ୍ ଖାଏସି ଇଶା। ବେଲେ ଏଇଟା ମୋର୍ ଖାନା ପିନା ଦେଖୁନ୍, ଏଇଟା ମାମୁନ୍ କାଣା ଚିଙ୍ଗୁଡ଼ି ଖାଇଛେ ଦେଖୁନ୍, ଭିତରଟା କେତେ ବାହାରବା ସବୁ, ଅଧା ଚିଙ୍ଗୁଡ଼ି ତ ସେ ଖାଏସି। ବେଲେ ଇମାନେ ବି ହେଟା ଖାଇ ଖୁଆ ସାଇଲେନ, ଆଉ ମୁଇଁ ବି ଏଇଟା ଖାଉଛେଁ। ଏ ଚିଙ୍ଗୁଡ଼ି ଝୋଲ୍ ଦେଖୁନ୍, ମୋର୍ ଭାଗେ ଦୁଇଟା ନ ଲାଷ୍ଟ ଚିଙ୍ଗୁଡ଼ି ଥିଲା, ଆଉ ହେଟା ଖଟା, ଆଉ ହେଟା ମାଛ୍ ବେସାର୍ ଆନିଛେଁ, ଆଉ ଗରମ୍ ଭାତ୍ ସାଙ୍ଗେ। ଭାତ୍ ଟିକେ ଥଣ୍ଡା ହେଇଯାଇଥିଲା ନ, ଭାତ୍ ଟିକେ କମ୍ ହେଇଗଲା ଆଜି ଟିକେ, ବେଲେ ଟିକେ ନ ଭାତ୍ ଥିଲା, ଖାଇଲି ହେଟା। ଓହୋ। ଚୁଡ଼ି। ହଁ, ହଁ, ହଁ। ନାଇଁ ନ ଯେ, ମୋର୍ ସାଇଜ୍‌ର ନାଇଁ ନ ପରେ। ଇଟା ଆମେ ଦୁଇ ମା ଝି ସ୍ୱରୂପ ଯାଇଥିଲୁ ଫେନ୍ସି ଷ୍ଟୋର୍‌କେ। ଆଉ କେତେ ସାରା ସାମାନ ଆନିଛୁ। ଦେଖୁନ୍, ଗୁଟେ ବ୍ୟାଗ୍‌ଟେ ବି ଫ୍ରି ମିଲିଛେ। 3000 ଉପରକେ ସାମାନ ହେଲେ ବ୍ୟାଗ୍ ଗୁଟେ ଫ୍ରି। ଘରକେ ଗଲେ ଦେଖାମି କାଣା କାଣା ସାମାନ ଆନିଛୁ ଯେ। Free promotion. ଇଟା ଆମେ ସାମାନ ପତର ଘିନିକରି ଆସ୍ଲୁନ, ଆଉ ଫେନ୍ସି ଷ୍ଟୋର୍ ଯାଇଥିଲୁ ଦୁଇ ମା ଝି। ଯେତେବେଲେ ନିଜର୍ ଛୁଆ ବଡ଼ ହେଇଯାଏସି କିନି, ଆଉ ସାଙ୍ଗର କିଛି ଦରକାର ନି ପଡ଼େ, ନିଜର୍ ଝି ଏକା ନିକେ ବେଷ୍ଟ ଫ୍ରେଣ୍ଡ ହେଇଯାଏସି। ତ ମୋର୍ ଛୁଆ ମୋର୍ ବେଷ୍ଟ ଫ୍ରେଣ୍ଡ ଏ। ଆଉ ଦୁଇ ମା ଝି ଯାଇଥିଲୁ ଚାଲି ଚାଲି, ବ୍ୟାଗ୍‌ଟେ ଫ୍ରି ମିଲିଛି। 3000 ଟଙ୍କାର ସାମାନ ଘିନଲା ପରେ ନିକେ ବ୍ୟାଗ୍‌ଟେ ଫ୍ରି ଦେସନ୍। ଆଉ ଭାବିଥିଲୁ ଦୁଇ ତିନିଟା ସାମାନ ନେମୁ, ଦେଖିଲା ବେଲେ ଇନକେ ଆସଲେ ନିକେ 30ଟା ସାମାନ। ଇନକେ ଆସଲେ ସବୁ ଦେଖିଲେ ମନେ ପଡ଼ିଯାଏସି। ଆଉ ଥରେ ତ ଆଏସୁଁ 2 ମାସେ 3 ମାସେ, ସାମାନ ଘିନି ଘୁନା କରି ପଲାସୁଁ। କେତେ ସାମାନ ଦେଖୁନ୍, ଅଧା ବେଗେ ତ ନି, ଅଧା ତ, ଅଧାରୁ ଅଧିକ ସାମାନ ଇଟା ଅନା ହେଇଛେ। କାଣା କାଣା ଏତ୍କିଟେ ଅନା ହେଇଥିବା ଚିନ୍ତା କରୁନ୍, ସବୁ ସାମାନ ମାନେ। ସକ୍ସ, ରୁମାଲ, କ୍ଲିପ୍, ଫାଉଣ୍ଡେସନ୍, ମସ୍କାରା, ଲିପଷ୍ଟିକ୍, ପାଉଡର, ସବୁ A to Z ସବୁ ସାମାନ। ଆକ୍ଚୁଆଲି ନାୟକାରେ 270। ଖୁଲି ନି ହବ। ଇଟା ମୋର୍ ମାମୁନ୍‌ର ରୁମାଲ ମାନେ, ସ୍କୁଲକେ ଯେନ୍ ନେଇକି ଯାଏସି କିନି, ବୋଇଲେ 10 ଟଙ୍କା ଲେଖାଏ ରୁମାଲ। ଦେଖୁ। ମସ୍କାରା ଆଣିଛି। ମସ୍କାରା। ଆଉ ଏଇଟା 99ରେ ମିଲିଛି ଏଇଟା ଏଡ଼ିର ମଙ୍ଗଳସୂତ୍ର ମାନେ। ଦୁଇଟା ବେଲେ କେନ୍ କେନ୍ଟା ହେଟା ଅଛି? ଏଇଟା ଗୋଟେ ଅଛି ପହିଲା ଲେନ୍ଥ ଲାଗି। ଲେନ୍ଥ ବେଲେ କାଣା? ତ ତାପରେ? ତାରପରେ ଆଉ ଗୋଟେ ଅଛି, ରୁକ। ଏଟା ଭଲ୍ୟୁମ୍ ଲାଗି, ତାକି ଡେନ୍ସ ଦିଖବା ଆଖି। ଓଃ। Double trouble. ଆଉ ମୋର୍ ମାମୁନ୍‌ର ଲାଗି କେତେ କ୍ଲିପ୍ ଆନିଛେଁ ଦେଖ। ହେଟା ମୋର୍ ଲାଗି ବି। ମାସ୍କ। ଆଜି ବି ରୁଟି ଘିନି ଆସିଛେ। ରୁଟି ତରକାରୀ, ସକାଲର ଚିଙ୍ଗରି ମାଛ୍ ସବୁ ଅଛେ ଚୁରି ଚୁରା। ବେଲେ ରୁଟି ଆଉ ଛୋଲେ ନେଇଗଲେ ନେଇକେ ଚଲିଯିବା କାମ୍। ରନ୍ଧାବଢ଼ାରୁ ଫୁରସତ୍, ସିଦ୍ଧିନୁ ମୁକ୍ତି। ଇଟା ମୁଇଁ ଫେର୍ ଘେ ଘରକେ ଆଇଲି ଆର୍ ଘରୁ ଇଟା ରୁଟି ଘିନି ଯାଉଛେଁ ଦେଖୁନ୍। ପାଖେ ଥିସି କିନି ବେଲେ ସକାଲର୍ ଝୁରି, ଚିଙ୍ଗରି, ମାଛ୍ ସବୁ ଅଛେ। ବେଲେ ଇହାଦେ ଛୋଲେ ତରକାରୀ ଦୁଇଟା ଆରୁ ରୁଟି 10ଟା ନେଇଯାଉଛେଁ। ବେଲେ ରନ୍ଧାବଢ଼ାରୁ ମୁକ୍ତି। ଇ ରୁଟି କରବାର୍ ଲାଗି ନି ଲାଖେ ଦେଲେ ବି ରୁଟି ନି କରତେ। ଆମର୍ 7:30 ବାଜଲେ ଖାଇବାର୍ ଲାଗି ରେଡ଼ି। ଘର୍ କେନ୍ତା ଥଣ୍ଡା ଲାଗୁଛେ, ଚାଲଲେ ଭଲ୍ ଲାଗୁଛେ ବାକି। ଏଟା ନିକେ ରୁଟି ଘିନି ଆନଲି। ଆଜି ବି ସକାଲେ ହେଭି ଖାନା ଖାଇଲେ ରାତିରେ କିଏ ଖାନ୍‌ନି, ଗୁଟେ ଗୁଟେ ଖାଏସନ୍। ଆମେ ତ 10ଟା 12ଟା ରୁଟି କରସୁଁ। ଏଟା ହଉଛେ ତରକାରୀ, ଏଟା ଅଛେ, ଏଟା ବାପାର୍ ଲାଗି ଝୁରି, ଏଟା ଗରମ କରିଦେମି। ମାଛ୍ ତରକାରୀ ବି ଅଛେ, ଏଟା ମାଛ୍ ଭଜା ବି ଅଛେ। ଭାତ୍ ଭୁତି ଅଛେ, ମାମୁନ୍ ଖାଏବା ଏଇଟା। ବେଲେ ଏଟା ଟିକେ ଗରମ କରିଦେଲେ ଖାଏବେ। ଆଉ କେତେ ଗ୍ୟାସ୍ ଗୁସା ସବୁ ଲଟକା ଲଟକି କରମୁ।